ଦେଖ, ଅପରେସନ୍ ହେବା। ଦେଖ, ହେବା, ଅପରେସନ୍ ହେବା। ଟିକେ 2 ମିନିଟ୍ ଭିତରେ ଖେଲ୍ ଖତମ୍ ପୁରା। ରେ ଦା, କାଣା କରୁଛ ଏଟା? ହେ, ଫ୍ଲାଇଂ ଜେଟ୍ ବୋଲିକି ନା ଉଡ଼ି ଦେବ ସେ ଆଡ଼କେ ଯେ। ନାଇଁ, ନାଇଁ, ଟପ୍ ଭ୍ୟୁର ଫିଲ୍ କରା। ଦା, ଦା, ଦା। Hello guys, welcome back to my channel. କେନ୍ତା ଅଛ ସବୁ? ଆଶା କରୁଛେଁ ଭଲ୍ ଥିବ। ତ ଇଟା ଆମେ ବାହାରିଛୁ ଆଜିର୍ ଗୁଣ୍ଡିରାଣୀ, ଗୁଣ୍ଡିରାଣୀ ହିଲ୍ ଦେଖବାକେ ଯାଉଛୁ ଇଟା। ସେ ଥର ଯାଇଥିଲୁ ଯେ, ସେ ଥର ଏତ୍କି, ସେ ଟାଇମ୍ରେ ଏତ୍କି ଭଲ୍ ନାଇଁ ଲାଗିଥାଇ କି ନାଇଁ ଥାଇ ଦା ମାନେ। ସେ ଟାଇମ୍ ଭଲ୍ ଲାଗିଥିଲା ରେ, କୁଡ଼ିଟା। ଆଜି ନୂଆ ନୂଆଟା ମାନେ ଆଇଛନ୍। ଦେଖ, ଇଟା ଦେଖିପାରୁଥିବେ, ଇଟା ସୁମନ୍ତ ଦା, ସେ ଆଡ଼କେ ଅଛନ୍ ଦୁଇଟା। ଇ ତ ଆଇଥିଲା ସେ ଥର, ଆରେ ସେଟା ଆର୍ ଗୁଟେ ସିଆଡ଼େ ଅଛନ୍। ତ ଏବେ ବାହାରିଛୁ, ଇଟା ବାଟେ ଅଛୁ, ଟିକେ ଦୂରକେ ବି ନାଇଁ ଯିବା। ଆରୁ ଚାଲନ୍ ସେନେ ଏବେ ଯାଇ ଥନା ଥୁନି ବି ଘିନବାର ଅଛେ, ସେନେ ଯାଇକିନା ଦୁକାନରେ ଏକା ଦେଖା ହେବା। ତ ଫାଇନାଲି ଗାଇସ୍, ଆମେ ଯେନ୍ ଗାଡ଼ି ରଖବା ଜାଗା ନାଇଁ, ହେ ସିଆଡ଼େ ଗାଡ଼ି ରଖଲୁ ଦିଶେ ନା, ଗାଁ ପଲେଇ ଆଇଲୁ, ଗାଡ଼ି ଗୁଡ଼ା ରଖଲୁ, ଆରେ ଚାଲଲୁ ବାଟରେ। ଏବେ ଭାବଲେ ବି ଟିକେ ଡର ଡର ଲାଗଲା ନା ସେ ଜାଗା ଚେକବାଟା, ନାଇଁ ଦା? ହଏ, ମୋର୍ ତ ଫାର୍ଷ୍ଟ ଟାଇମ୍ ବଲ ତ, ମତେ କିଛି ନାଇଁ ଲାଗବାରଟା, ସେ ଫାର୍ଷ୍ଟ ଟାଇମ୍। ମୁଇଁ ଇଟା ଯାଇଛେ ନା ଭାଇ, ମୁଇଁ ଜାନିଛେ କେନ୍ତା ଲାଗୁଛେ ସେନେ। ସେମାନେ ବି ଆଗେ ଆଗେ ପଲଉଛନ୍, ସବୁ ଆମକେ ଧରେଇ ଦେଲେ ଆରୁ। ହେଟା ହେ ପତେ ନେମୁ ଆର୍ ଧରେଇ ଦେବୁ ଯେ ସେମାନକେ ବି। ତ ଗାଇଜ୍, ଏବେ ଆମେ ଇଟା ହିଲ୍‌ର 50% ବି ନାଇଁ ଚଘି। ଆମର୍ ହାଲତ ପୁରା ଢିଲା ହେଇଗଲା ନା। ସେଟା ବି ଆମେ ଦୁଇ ଲୋକ୍ ଆଗେ ଆଗେ ଚଘି ଦଉଛୁ, ଆର୍ ବାକିଟା ତ ଛାଡ଼, କେତେ ପଛକେ ଅଛନ୍। ହଁ, ଏବେ ତ ଗୁଟେ କମ୍ପ୍ଲିଟ୍ ହେଇଛେ, ଆର୍ ଦୁଇଟା ଚଘବାର୍ ପଡ଼ବା ଗାଇଜ୍। ଏବେ ତ ଭଲ୍ ନାଇଁ ଲାଗବାର୍ ଯେ, ଉପରକେ ଗଲେ ଏକା ଭଲ୍ ଲାଗବା। ତ ଚାଲନ୍, ଉପରକେ ଯାଉଁ, ସେନେ ଏକା ଭେଟମା। ଗାଇଜ୍ ଦେଖ, ଇଟା ଆମେ ତାକର୍ ଜଗବାକେ ଇନେ ଅଟକିଲୁ। ଆଖେ ପାଖେ ତ ନାଇଁ ଦିଶବାର୍ ଗାଇଜ୍ ସେମାନେ। ଆରୁ ବେଶୀ ନାଇଁ, ଆମେ ପୁରା ଟପ୍‌କେ ପଲେଇ ଆଇଲୁ। ଆମେ କେତେ ଟାଇମ୍ ଜଗବାକେ ପଡ଼ବା ଯେ, ଚାଲ ତାକର୍ ମନକେ ଜଗବୁ, ନାଇଁ ହେଲେ ତ ଭଲ୍ ନାଇଁ ଲାଗେ, ଆମେ ଏକଲା କେତେ ଜଗବୁ। ତ ଫାଇନାଲି ଗାଇଜ୍, ଆମେ ପହଞ୍ଚି ଯାଇଛୁ ପୁରା ହିଲ୍‌ର ଟପ୍‌କେ, ନାଇଁ ନା ସୁମନ ଦା? ହଏ, ଦେଖିପାରୁଥିବ ଭ୍ୟୁ। ହଁ। ଭ୍ୟୁ, ଭ୍ୟୁ। ହଁ, ଭ୍ୟୁ ଚେକ୍ କର ଗାଇଜ୍, ପୁରା ତ ଖତରା ଅଛେ। ହଁ, ମିଶିକରି କେନେ ଦାଁତ ଦେଖିକରି ଲାଲ ଲୁଲି ପିଇଲେ ବୋଲେ ଗୁଟେ ଶନି ହେଇଯିବା। ସିଆଡ଼େ ଦେଖ, ସେ ଯେ ଲାଷ୍ଟ ଦିଶୁଥିବା ସିଆଡ଼ୁ ପୁରା, ସିଆଡ଼ୁ କିଛି ନାଇଁ, ପୁରା ତରଟା ସବୁ ଦିଶୁବା, ପୁରା ଭ୍ୟୁ। ସେନର୍ ଭ୍ୟୁଟା ଖତରା ଅଛେ, ଦେଖବ ସେଟା ଟିକେ। ଦେଖ, ଏବେ ତ ଆମେ ଭଟାନି ଅଛୁ, ଆରୁ ତିନିଟା କାଇଁ ଗଲେ? ତିନିଟା ସିଆଡ଼େ ପଛକେ ଥିବେ। ତ ଚାଲ, ଆମର୍ ସାଙ୍ଗେ ମିଶିକି ଭ୍ଲଗ୍‌ରେ ଏନ୍ଜୟ କର ନା, ଆମେ ଯେନ୍ତା ଏନ୍ଜୟ କରୁଛୁ, ତମେ ବି ଏନ୍ଜୟ କର। ଆମର୍ ଠାରୁ 1-2 ଘଣ୍ଟା ପରେ ତମେ ଦେଖବ, ହେଲେ ବି ଚଲବା, କିଛି କଥା ନାଇଁ, ନାଇଁ ଦା? ତ ଫାଇନାଲି ଗାଇଜ୍, ଯେନ୍ଟାର୍ ଲାଗି ଆମେ ଏତେ କଷ୍ଟ କରି ଆଇଲୁ, ଦେଖ କେନ୍ତା ଅଛେ ଭ୍ୟୁଟା, ଦେଖ, ଚେକ୍ କର। ହେଦେ, ହଁ, ଭବାନୀପାଟଣାଟା ସିଆଡ଼େ ଟିକେ ଝାପ୍ସା ଅଛେ, ସିଆଡ଼େ ଅଛେ ଭବାନୀପାଟଣା, ଦେଖିପାରୁଥିବେ ସେଇଟା। ଆରୁ ଏଦେ ଆମେ ତିନି ଲୋକ୍ ତ ପଲେଇ ଆଇଲୁ, ସେ ବାକିଟା ମାନେ ସେ ପୁରା ପଛକେ ଅଛନ୍, ଦିଶନ୍ ନାଇଁ କ୍ୟାମେରା ନେ। ଦେଖ, ଭ୍ୟୁଟା ଚେକ୍ କର। ଆହା, ମଜା ଅଛି ଗାଇଜ୍, ଜାଗାଟା ପୁରା ବଢ଼ିଆ ଅଛେ। ଦେଖ, ଦେଖିପାରୁଥିବେ ଏଇଟା ଖାଇବା ଚାଲିଛେ ଏବେ। ସୁମନ୍ତ ଦାସ ଏଟା ସବ୍ କରି ଲାଗି କହୁଛନ୍। ହଁ, ଇଆଡ଼େ ଦେଖ। ଥମ୍ସ ଅପ୍, ଏଇଟା ଥମ୍ସ ଅପ୍ ନାଇଁ, ଏଇଟା କାଣା, ବ୍ରୋକର୍ ବି ବୋଲି ପାର, କିଛି କଥା ନାଇଁ। ଥମ୍ସ ଅପ୍ ପିଉଛୁ ଆମେ। ନାଇଁ, ଥମ୍ସ ଅପ୍ ଏଇଟା। ଦେଖ, ଏଇଟା ବାସ୍ କିଛି ଖାଲି ଆଣିଥିଲୁ। ଦେଖ, ଏବେ ଚାଲିଛେ ଖାଇବା। ଏବେ ଖାଇ ଖୁଆ ପାରିଲା ପରେ ଯିମୁ। ଦରିଦ୍ର ସେବା। ସିଆଡ଼କେ ଟିକେ ଯିମୁ, ସିଆଡ଼େ ଗୋଟେ ଭଟା ଅଛି ସେ ସାଇଡ଼ରେ। ଆରୁ ଇଟା ତ ବସ ବୁଲି ଦେଲୁ, ଭ୍ୟୁଟା ବି ଦେଖେଇ ଦେଲୁ। ଏବେ ଭିଡ଼ିଓ ସୁଟ୍ ହେବା। କିଶାନ ଦା ଏବେ କ୍ୟାମେରାମ୍ୟାନ୍, ଆରୁ ସୁଟ୍ ନାଇଁ କରି ପାରଲେ, ହେ ଲାଜ ହେଇ ଯାଉଛନ୍ ଗାଇଜ୍। ଦେଖ, ଏଟା କାଏଁ ଲାଜ ହେଇ ଯାଉ, ହେ। ନାଇଁ ରେ, ସନୁର ଭିଡ଼ିଓ ଅଛି, ମୋବାଇଲ ଟିକେ ଦେ ତ ରେ। ଦେଖ, କହି ବି ନାଇଁ ପାରି ଏବାର ଯେନ୍ ପ୍ରକାର ହେଇଗଲାନେ, ପେଟ୍ ଇନେ ବେମାର ଧରିଛି, ବେମାର ଧରିଛି, ମାର। ଏବେ ଏନେ କିଶାନକେ ଅପରେସନ୍ କରବୁ ବୋଲି ଭାବୁଛୁ ତ, ହେଥିର୍ ଲାଗି ପୁରା। ହସି ହସି ପେଟ୍ ଦିଗଲା। ଯେ ନାଇଁ ହସବାର ସେ ମାନେ ପୁରା ଏସ୍ କରୁଛନ୍ ଏଇଟାକେ। ଆରେ ରେ, ଦେଖ, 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 ଏବେ ଅପରେସନ୍ ଷ୍ଟାର୍ଟ ହେବା। ହେଇଯାଉ। ଦେଖ, ଅପରେସନ୍ ହେବା। ଦେଖ, ହେବା, ଅପରେସନ୍ ହେବା। ଟିକେ 2 ମିନିଟ୍ ଭିତରେ ଖେଲ୍ ଖତମ୍। ତ ଗାଇସ୍, ଦେଖ, ଏଇଟା କେନ୍ତା ଜାଗାରେ ଉତରୁଛୁ ଆମେ। ଇଆଡ଼କେ ଟିକେ ଦେଖେଇ ଦିଅ। ଏ ଦେଖ, ଇଆଡ଼କେ ରହିଗଲେ ଚାରିଟା। ଇଆଡ଼କେ ଆମେ ଏଇଟା ଭିଡ଼ିଓ ସୁଟ୍ ଲାଗି ଯାଉଛୁ। ରିଲ୍ସ, ଇନେ ରିଲ୍ସ ସୁଟ୍ କରିବୁ। ଏ ଗାଇସ୍। ଲୋକେସନ୍ ଦେଖୁଥିବ। ତ ଗାଇଜ୍, ଇନେ ସରଲା ଇନର୍ କାମ। ଏବେ ରୁହ, ଦେଖଉଛେ ଗାଇଜ୍, ସିଆଡ଼ର ସିନ୍ଟା ଟିକେ ଦେଖ। ଦିଶବା କେନ୍ତା? ହଁ, ଦିଶୁଛେ ଟିକେ ଟିକେ। ସେ ଯେନ୍ ଲାଷ୍ଟ ଯେନ୍ ପଥର ଦିଶୁଛେ ସେଟା, ସେ ପଥରକେ ଏବେ ଯିମୁ ଏବେ। ନାଇଁ ଦା? ପଥରକେ ଯିମା ଏବେ। ପଥରକେ ଯିବୁ। ଆରୁ ଇନର୍ ଟା ସବୁ ସରଲା। ସେନେ ଯାଇକିନା ଟିକେ ଦି ତିନିଟା ଫଟୋ ଉଠେଇମୁ। DSLR ଆନିଥିଲୁ, DSLR charge ନାଇଁ ନା। ଫୋନ୍ ମନକେ କାମ ଚଲେଇବାକୁ ପଡୁଛେ। ଫୋନ୍ ବି ଚଲବା କିଛି ନାଇଁ ଗାଇଜ୍। ତ ଚାଲନ୍। ତ ଫାଇନାଲି ଗାଇଜ୍, ସେ ଜାଗାନୁ ଏ ଜାଗାକୁ ପଲେଇ ଆଇଲୁ। ଆରୁ ପଥର ଭାଇମାନେ ବି ସବୁ ଦିଶୁଥିବେ। ଏଇଟା ଟିକେ ପଥର ମାନେ ଅଛେ ଏଇ ଜାଗାନେ ଯେ ଫଟୋ ଫୁଟା ଉଠେଇବାକୁ ଭଲ୍ ହେବା, ସେଥିଲାଗି ନେ ପଲେଇ ଆଇଲୁ। ଏ ଦେଖ ସବୁ ଲାଇନ୍। ହଁ, ପଲେଇ ଆଇଲୁ ଭାଇ। ଦେଖ, ଏଇଟା ଟିକେ ତାରନୁ ଟିକେ ଭଲ୍ ଭଲ୍ ବୋଇଲେ ଆରୁ କାଁଟା। ଏ ବାପ ରେ, ସେ ତଲକେ ଦେଖ, ଫୋନ୍ ପଡ଼ଲା। ଚାଲ ଚୁପ୍ ପଡ଼ି ଘରକେ ଚାଲ ନେ। ଫୋନ୍ କାଏ କଲୁ ରେ? ନାଇଁ ନା, ଫୋନ୍ ମୁଇଁ ନାଇଁ ନେଇଥାଇ, ଚାର୍ଜ କରିକିନା ଯାଇଥିଲି, କିଏ ବେଟି ନେଲା ବୋଲେ ଦେବ। ଘରେ ଖେଲ ଖତମ। ଦେଖ, ଭଲ୍ ଲାଗୁଛେ ଗାଇଜ୍ ଇଟା। ଇଟା ଲୋକମାନେ ବି କହେସନ୍, ଇ ଯେନ୍ ତଲେ ଅଛେ ଏଟା, ସେଟା ଇନେ ମିଶିଥିଲା ପରେ ଆରୁ କାଏଁଥିର୍ ଲାଗି ଗୁଟେ ସିଆଡ଼େ ଘସରି ଯାଇଛେ। ଦେଖ, ଏ ପଥର ପୁଥର ସବୁ ଏକ୍ସଟ୍ରା ଏକ୍ସଟ୍ରା ହେଇଯାଇଛେ। ଆରୁ ହେଦେ ତଲକେ ଦେଖ ପୁରା। ହେଦେ ଦା, କାଣା କରୁଛ ଏଟା? ହେ, ଫ୍ଲାଇଂ ଜେଟ୍ ବୋଲିକିନା ଉଡ଼ି ଦେବ ସେ ଆଡ଼କେ ଯେ। ନାଇଁ, ନାଇଁ, ଟପ୍ ଭ୍ୟୁର ଫିଲ୍ କରା। ଦା, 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 ତମେ ସକାଲେ ଫ୍ଲାଇଂ ଜେଟ୍ ଦେଖୁଥିଲ କାଁ? ହଏ, ହଏ। ଫ୍ଲାଇଂ ଜେଟ୍ ଦେଖୁଥିଲେ, ଏନେ ଉଡ଼ବାକେ ଭାବୁଛନ୍ ବୋଧେ। ଦେଖ ଗାଇସ୍, ବା, ଡର ଲାଗୁଛେ ଗାଇସ୍, ମୋବାଇଲ ମୋବାଇଲ ପଡ଼ିଗଲା ଆରୁ ଘରକେ ଯିବ, ଘରର କଥା ଶୁଣବ। ସିଆଡ଼କେ ଦେଖ, ସିଆଡ଼େ ତିନିଟା। ଦେଖ, ଦେଖ ଗାଇସ୍, ଏବେ ଇଟା ଫିଙ୍ଗବେ ଆମର ଦା। କେତେ ଦୂରକେ ଯିବା ଯେ ଦେଖ। ତଲେ ପଡୁଛେ। ହଁ, ତଲେ ପଡୁଛେ କି ନାଇଁ ଖାଲି ଚେକ୍ କରବା। ଆରେ, ଏ ଦେଖ, ପଲେଇ ଆଇଲା। ତ ଫାଇନାଲି ଗାଇସ୍ ଦେଖ, ଆମେ ଥିଲୁ ସେ ଲାଷ୍ଟରେ, ହଁ, ସେ ଲାଷ୍ଟକେ ଥିଲୁ, ସେ ଜାଗାନେ ଥିଲୁ, ଆରୁ ଏବେ ପୁରା ପଲେଇ ଆଇଛୁ ଇଆଡ଼କେ, ଯେନ୍ ଦେଖେଇଥିଲି ପଥର ଗୁଟକେ, ସେ ଜାଗାକେ ଯିମୁ ବୋଲି। ତ ଦେଖ, ଇଆଡ଼େ ଫଟୋ ସୁଟ୍ ଚାଲିଛେ, ଇଆଡ଼କେ ସୁମନ୍ତ ଦା ଆରୁ ସେ ବାକି ଦୁଇଟା ସିଆଡ଼କେ ଅଛନ୍, ସେମାନେ କାଏଁ ଯେ ତମର ସାଙ୍ଗେ ବୁଲବୁ ବୋଇଲେ ଆରୁ ସିଆଡ଼କେ ଅଛନ୍। ଦେଖ, ଇନୁ ଟିକେ ଚେକ୍ କର, ପୁରା ଅଛୁ ଗୁଟେ 100-150 ମିଟର ଉପରେ। ପୁରା ପଥର ଇଆଡ଼ଟା ଇଟା ସବୁ ଭୁସୁଲି ଯାଇଥିବା, ହେଥିର୍ ଲାଗି ଏକା ଇଟା ଏନ୍ତା ଅଛେ, ନାହେଲେ ଇଟା ତ ଟିକେ ଚେଗବା ଟାଇପ୍‌ରେ ଥିବା କଥା। ବାରେ, ଦେଖୁଛ କେନ୍ତା ଚାଲିଛେ ଇଆଡ଼କେ। ଓ ଦେଖ, ଦେଖ, ଓ ଭାଇ। ତ ଗାଇସ୍, ଇଟା ଆମେ ଯେନ୍ ସିଆଡ଼ୁ ଆଇଥିଲୁ, ସିଆଡ଼ୁ ଇଆଡ଼କେ ପଲେଇ ଆଇଛୁ ପୁରା ଲାଷ୍ଟକେ। ଦେଖ, ଗାଁ ମାନେ ବି ଇନୁ ଭଲ୍ ଦିଶେ। ଏଟା ଜୁମ୍ କଲେ ଦେଖବାକେ ନାଇଁ ଦିଶବା, ନାଇଁ ଦିଶବାର୍। ଟିକେ ଟିକେ ବାସ୍ ଦିଶୁଛେ। ଏଟା 4K 30 FPS କରାହେଇଛେ। ତ ଦେଖ, ଭିଉଟା ଚେକ୍ କର ଗାଇସ୍। ଇଆଡ଼େ ନାଇଁ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ। ଚାଲ, ତ ବାକି ଦୁଇଟା ନାଇଁ ଆସବାର୍, ସିଆଡ଼କେ ଯାଇଛନ୍। ସିଆଡ଼କେ ପାଣି ବୋଟଲ୍ ଯାକ ଆଣବାକେ ଗଲେ। ଆରୁ ଇ ଜାଗା ବି ଭଲ୍ ଅଛେ ଗାଇସ୍, ଦେଖ, ମସ୍ତ ଅଛେ ଜାଗାଟା। ଆରୁ ତ ବାସ୍ ଖୁବ୍ ହେଇଗଲା, ଏବେ ସିଆଡ଼େ ଭଟା ଆଡ଼କେ ଟିକେ ଯିମୁ, ତାପରେ ଭଟା ଆଡ଼କେ ଯାଇ ସାରିଲା ପରେ ଘରକେ ପଲେଇମୁ। ତ ଚାଲ, ଭଟା ଆଡ଼କେ ଗଲେ ଭେଟମା ଫିର୍। ତ ଗାଇସ୍, ଯେନ୍ତା ମୁଇଁ କହିଥିଲି, ଏଟା ଇଆଡ଼କେ ଫଟୋ ସୁଟ୍ ସରଲା, ସିଆଡ଼କେ ଯିମୁ ବୋଲିକିନା, ଯେନ୍ ଭଟାକେ। ଏବେ ଆମେ ଏଇଟା ଫିଲ୍ଡନେ ଅଛୁ, ଦେଖ, ଏଇଟା ବଡ଼ ଫିଲ୍ଡ, ଆରୁ ସେଇଟା ତଲକେ ଅଛେ ଛୋଟିଆ ଫିଲ୍ଡ। ଦେଖ, ବହୁତ ବଡ଼ ଫିଲ୍ଡ ଗାଇସ୍, ଏଇଟା ବି ପୁରା ଆରାମସେ ଗୋଟେ ଦୁଇ ତିନିଟା ଷ୍ଟାଡିୟମ ହେଇଯିବା ଆମର ଗଲି କ୍ରିକେଟ ଲାଗି। ବଡ଼ ବଡ଼ ଷ୍ଟାଡିୟମ ମାନଙ୍କର କଥା ଛାଡ଼ି ଦିଅ, ନାଇଁ ଦା? ହଁ। ସେମାନେ ସିଆଡ଼କେ ଅଛନ୍। ଆରୁ ଯାଉଛୁ ଇଟା ତଲର୍ ଫିଲ୍ଡକେ ଯିମୁ। ତାପର ସେନେ ଆର୍ ଟିକେ ଗୋଟେ ଦୁଇ ତିନିଟା ଫଟୋ ଉଠେଇବୁ। ଯିମା। ତ ଫାଇନାଲି ଗାଇସ୍, ସବୁ ସରିଗଲା ଆମର ଦେଖବାଟା। ତ ଆମେ ଏବେ ସେଟା ବଡ଼ ଭଟାନୁ ଯାଉଛୁ। ବଡ଼ ଭଟାନୁ ନାଇଁ, ନାଇଁ, ଏଇଟା ଡାଇରେକ୍ଟ ତଲକେ ଉତରି ଦେବୁ। ଆରୁ କେତେ ବୁଲବୁ ଏବେ, କିଶାନ ଦା ତ ଭୁକ୍ ଲାଗୁଛି ବୋଲୁଛନ୍। ଆର୍ ମୋବାଇଲ ନାଇଁ ଆନି ତ ଘରେ ଛାଡ଼ି କରି ଆଇଛନ୍, ସିଆଡ଼େ ତାକର ଗର୍ଲଫ୍ରେଣ୍ଡ କଲ୍ କଲା କରବା ବୋଲିକରି ହରବର। ତ କେତେଟା କଲ୍ ଯାଇଥିବ ନା ବାୟା ହେଇଯିବ। ବାୟା ହେଇଯିବ। ହେଇ ବା ଭାଇ। ଜୀବନ କାନ୍ଦୁଛି ଦା। ତ ଏବେ ତଲକେ ପଲେଇବୁ। ତଲକେ ଯାଇକିନା ଗାଡ଼ି ଗୁଡ଼ା ଧରିକିନା ଘରକେ ପଲେଇବାଟା ନା। ତ ଗାଇସ୍ ଦେଖ, ଏଇଟା ଗୋଟେ ଗୁଫା। ଏଇଟା ବି ସେ ଉପରଟା ଏକା ଯେ ଟିକେ ତଲ ଆଡ଼କେ ଏଇଟା ଅଛେ। ପାହାଡ଼ ପାଖେ, ପାହାଡ଼ କି। ଏ ଦେଖ, ଇନେ ପାଣି ହଉଥିଲା ଗାଇସ୍, ଇନେ। କ୍ୟାମେରା ବାହାର କର, ଦାଇନି କ୍ୟାମେରା ବଢ଼ିଆ ଆଇବ, ଲାଇଟ୍ ମାରଲେ। ତ ଦେଖ, ଭିଉଟା ଭଲ୍ ଅଛେ ଗାଇସ୍। ଇଟା ସେ ଲାଲ ମାଟିରେ। ଖୁବ୍ ଭିତରକେ ଯାଇ ହେଇଛେ ଯେ ନାଇଁ ଯାଉ ଗାଇସ୍। ଏଟା କେନ୍ ଅଛି ତ ଗାଇସ୍, ମୁଇଁ ଭଟା ଖାଇଲାକେ ଦେଖିଲି ଯେ ବାପ ରେ, ସେ ଯେନ୍ ଲାଷ୍ଟରେ ଅଛେ, ସେ ପାହାଡ଼ ନୁ ବୋଲେ, ସେନୁ ଇନେକେ ପଲେଇ ଆଇଲୁ ଏବେ। ଜାଣି ହେବାର୍ ନାଇଁ ଗାଇସ୍, ଉପରେ ବୁଲବାଟା ବି କେନ୍ତା କେନ୍ତା ଯିବାର। ତ ସେ ଭିତର ଆଡ଼କେ ଗଲୁ, ସେ ଆଡ଼ୁ ସେ ଲାଷ୍ଟକେ ଗଲୁ, ସେ ଲାଷ୍ଟକେ ଦିଶବାର ନାଇଁ। ଆରୁ ଏବେ ଆଏବାଟା ଇଆଡ଼କେ ପଲେଇ ଆଇଲୁ, ଆର୍ ଗୁଟେ ପାହାଡ଼ ଆଡ଼କେ ଦେଖ। ଏବେ ଯାଉଛୁ ସିଆଡ଼କେ। ତ ତଲକେ ଗଲେ ଆଇଡ଼ିଆ ଆଏବା ଯେ ସିଆଡ଼କେ ସେ ବଲେ ସେନୁ ଆମେ ଯେନ୍ ଆଇଥିଲୁ, ସେନୁ ଇଆଡ଼କେ କେତେ ଦୂର ଥିଲା ଦେଖେଇଦେମି। ବହୁତ ଦୂର, କମ୍ ସେ କମ୍ ଉପରେ ଉପରେ ଗୋଟେ 5-10 କିଲୋମିଟର କିନ୍ଦରି ଦେଲୁ ଆଜି। ହାତ ଗୋଡ଼ ଏବେ ଯେନ୍ ପ୍ରକାର ବଥା ହେବା, ଏଇଟା ସ୍ୱାସ୍ଥ୍ୟ କେନ୍ଦ୍ରକେ ଯାଇକରି 2 ଦିନ ଶୋଇବାକୁ ପଡ଼ବା ପରା ଲାଗୁଛେ। ଆରୁ ଆମେ ତ ଛାଡ଼, କିଛି ନାଇଁ, ଆମକେ ତ ମଜାକ ନେ ବୁଲି ଦେଲୁ। ଚନ୍ଦା ଏକା ଟିକେ ଅଛନ୍। ନାଇଁ ରେ, ଖାଲି ଆଇଲା ବେଲେ ଏକା, ବାପରେ। ମ୍ୟାକ୍ସିମମ୍ ଗୋଟେ 10 ଥର କି 15 ଥର ରେଷ୍ଟ ମାରିଥିବି। ଆମେ ତ ପୁରା ସିଧା ଆଇଲୁ, ଉପରେ ବସଲୁ ଗାଇଜ। ମୁଇଁ ତମକେ ସେଟା ଭିଡ଼ିଓରେ ଏକା ଅଛେ, ଦେଖବ ସେଟା। ସିଧା ଉପରକେ ଆଇକିନା ବସିଦେଲୁ। ଇମାନକେ ତ ଜଗଲୁ ଗୋଟେ ଅଧା ଘଣ୍ଟା ଉପରେ ଯିବାଟା, ସେ ଉପରେ ଆଡ଼କେ ଗଲୁ। ଚାରଟା ପାଞ୍ଚଟା ବୋତଲ ଧରିଥିଲେ ଆରେ ଆମେ ଲେଟ୍ ନାଇଁ ଆସୁ। ତମେ କିରା ପାଣି ବୋତଲ ଗୋଟେ ଲିଟରଟା ଗୋଟେ ଧରି ଭାଗି ଆଇଲ ଆରେ। ଯେ ଧରି ତ ଥିଲୁ ଯେନ୍ଟା ବି। ନାଇଁ ଭାଇ, ଆମେ 4, 4, 8, 8, 7, 8 ଲିଟର ପାଣି ଧରିଥିଲୁ। ପୁରା ତଲକେ ଗଲା ପରେ ଦେଖେଇବି ଯେ କେନ୍ ଜାଗାନୁ କେନ୍ ଜାଗାକେ ଯାଇଥିଲୁ ବୋଲି। ତ ଗାଇଜ ଦେଖ, ଆମେ ସେ ଜଙ୍ଗଲକେ ଯାଇଥିଲୁ ହେଲା। ହଁ, ସେ ପୁରା ସେ ଲାଷ୍ଟକେ ଯାଇଥିଲୁ। ଆରୁ ଏଦେ ଏବେ ଇଆଡ଼େ ଉତରିଲୁ। ଏବେ ଯାଉଛୁ ଘରକେ। ଏଦେ ଆମର ଗୁରୁ କେନ୍ ସିଆଡ଼କେ ଆଉଛନ୍। ପୁରା ଦେଖ, ପୁରା ସେଇ ଲାଷ୍ଟକେ ଯାଇଥିଲୁ ଆରୁ ଆମେ ଇଆଡ଼କେ ଉତରିଲୁ। ଆରୁ ଏଦେ ଇଆଡ଼କେ ଯାଉଛୁ। ବୋଲେ ଖତରା ଜାଗା ଆଡ଼େ ପଲେଇ ଆଇଲୁ। ଏବେ ତ ଆମେ ଯାଉଛୁ, ଘରକେ ପଲଉଛୁ। ହଁ, ଏବେ ଆମର କିଶାନ ଦାର ଗୋଟି ଦେଖ। ନାଇଁ ହଲବାର, ଏବେ ହଲବାର ବନ୍ଦ ହେଇଗଲା। ନାହେଲେ ହଲି ଯାଉଛେ, କିଶାନ ଦାର ଗୋଡ଼ ପୁରା ହଲି ଯାଉଛେ। ଆରୁ ଏବେ ଆମେ ପଲଉଛୁ ନା ଘରକେ ଗାଇଜ। ତ ଆଜି ଲାଗି ଏତ୍କି ଥାଉ, ଖୁବ୍ ବୁଲି ଦେଲୁ ଆଜି। ଆମେ ଭେଟବା ନେକ୍ସଟ ବ୍ଲଗ୍।